ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖିଆ ଖବର। ସ୍ୱାଧୀନତା ଦିବସ ଆଘର ସଞ୍ଝେ ରାଷ୍ଟ୍ରକେ ସମ୍ବୋଧିତ କଲେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ। କହେଲେ, ଭାରତ 2047 ମସିହା ତକ୍ ବରକସ୍ ଅର୍ଥନୀତି ହେବାର ଦିଗେ ବଢୁଛେ ଆଗକେ। ପ୍ରତିରକ୍ଷା କ୍ଷେତ୍ରଥି ଦେଶର ଆତ୍ମନିର୍ଭରଶୀଳତାର ଗୁଟେ ପରୀକ୍ଷା ଥିଲା ଅପରେସନ ସିନ୍ଦୂର। ଦିଲ୍ଲୀର ଐତିହାସିକ ଲାଲକିଲ୍ଲାନୁ ଆଏବାକାଏଲ୍ ଜାତୀୟ ପତାକା ଉତ୍ତୋଳନ ସାଙ୍ଗେ ଦେଶବାସୀଙ୍କୁ ସମ୍ବୋଧନ କରବେ ପ୍ରଧାନମନ୍ତ୍ରୀ। କଟକନ ହେଇଥିବା ହର ଘର ତ୍ରିରଙ୍ଗା ଅଭିଯାନଥି ସାମିଲ ହେଲେ ମୁଖ୍ୟମନ୍ତ୍ରୀ ଆଉର୍ ଉଲ୍ଲେଖନୀୟ ସେବା ଲାଗି ଓଡ଼ିଶାର ଦୁଇ ଝନ ପାଏବେ ରାଷ୍ଟ୍ରପତି ପଦକ। ଏଥର ପୂରା ଖବର। ଭାରତ 2047 ମସିହା ତକ୍ ବରକସ୍ ବିକଶିତ ଅର୍ଥନୀତି ହେବାର ଦିଗେ ଆଗକେ ବଢୁଛେ ବୋଲି ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ କହିଛନ୍। 79ତମ ସ୍ୱାଧୀନତା ଦିବସ ଆଘନୁ ଦେଶବାସୀଙ୍କର ଉଦ୍ଦେଶ୍ୟଥି ଉଦ୍ବୋଧନ ଦେଇକରି ରାଷ୍ଟ୍ରପତି ଶ୍ରୀମତୀ ମୁର୍ମୁ କହିଛନ୍, ଅମୃତକାଲ ଅବସରେ ଦେଶ ଅଭିବୃଦ୍ଧି ଦିଗକେ ବଢ଼ି ଚାଲିଛେ ଆଉ ଫି ନାଗରିକ ନିଜର ସର୍ବୋତ୍ତମ ଦକ୍ଷତା ଅନୁସାରେ ଇଥି ଯୋଗଦାନ କରୁଛନ୍। ବିକଶିତ ଭାରତ ସପନ ସାକାର କରବାର ଦିଗେ ଜୁଆନ ପିଢ଼ି, ମହିଳା ଆଉ ସମାଜର ସବୁ ବର୍ଗ ଗୁରୁତ୍ୱପୂର୍ଣ୍ଣ ଅବଦାନ ଦେବେ ବୋଲି ରାଷ୍ଟ୍ରପତି ଆଶା କରିଛନ୍। हमने 1947 में एक नई यात्रा शुरू की। भारत ने आत्मनिर्भर राष्ट्र बनने के मार्ग पर काफी दूरी तय कर ली है और प्रबल आत्मविश्वास के साथ आगे बढ़ता जा रहा है। आर्थिक क्षेत्र में हमारी उपलब्धियां साफ साफ देखी जा सकती है। पिछले वित्त वर्ष में 6.5% की सकल घरेलू उत्पाद वृद्धि दर के साथ भारत दुनिया की प्रमुख अर्थव्यवस्था में सबसे तेजी से बढ़ने वाले देश है। मुद्रास्फीति पर नियंत्रण बना हुआ है, निर्यात बढ़ रहा है। सभी प्रमुख संकेतक अर्थव्यवस्था की मजबूत स्थिति को दर्शा रहे हैं। ପହଲଗାମ ଆତଙ୍କବାଦୀ ଆକ୍ରମଣ ଘଟଣା ବାବଦେ ରାଷ୍ଟ୍ରପତି କହିଛନ୍, ନିରୀହ ନାଗରିକଙ୍କର ହତ୍ୟା କାପୁରୁଷତା ଆଉ ଅମାନବୀୟ ଅଟେ। ଦୃଢ଼ ସଂକଳ୍ପ ଆଉ ନିର୍ଣ୍ଣାୟକ ନିଷ୍ପତ୍ତି ସତ୍ତ୍ୱେ ଭାରତ ଅପରେସନ ସିନ୍ଦୂର ଜରିଏ ଇ ଆକ୍ରମଣର ଉତ୍ତର ଦେଇଛେ। ଯେନ୍ କେନ୍ସି ପରିସ୍ଥିତିର ମୁକାବଲା କରବାର୍‌କେ ଦେଶର ସଶସ୍ତ୍ର ବାହିନୀ ସକ୍ଷମ ବୋଲି ରାଷ୍ଟ୍ରପତି କହିଛନ୍। ଆତଙ୍କବାଦ ବିରୋଧନ ମାନବ ଜାତିର ଲଢ଼େଇର ଇତିହାସଥି ଇଟା ଗୁଟେ ଉଦାହରଣ ହେଇକରି ରହେବା ବୋଲି ରାଷ୍ଟ୍ରପତି କହିଛନ୍। ପ୍ରତିରକ୍ଷା କ୍ଷେତ୍ରନ ଦେଶର ଆତ୍ମନିର୍ଭରଶୀଳତାର ଅପରେସନ ସିନ୍ଦୂର ଗୁଟେ ପରୀକ୍ଷା ଥିଲା। ସ୍ୱଦେଶୀ ଉତ୍ପାଦନ ଗୁଟେ ଗୁରୁତ୍ୱପୂର୍ଣ୍ଣ ସ୍ତର ହାସଲ କରିପାରିଛେ ବୋଲି ଇଟା ପ୍ରମାଣ କରିପାରିଛେ। ବିଶ୍ୱର ପ୍ରମୁଖ ଅର୍ଥନୈତିକ ଦେଶମାନଙ୍କର ଭିତରେ ଭାରତ ଜୋରସେ ଆଗକେ ବଢ଼ୁଥିବା ଅର୍ଥନୀତି ଭାବେ ଉଭା ହେଇପାରିଛେ। ଗଲା ଆର୍ଥିକ ବଛରେ ଦେଶର ଅଭିବୃଦ୍ଧି ହାର 6.5% ଥିଲା। ଅର୍ଥନୀତି କ୍ଷେତ୍ରଥି ବୈଶ୍ୱିକ ଚାପ ଥିଲେ ଭିଲ୍ ଘରୋଇ ଚାହିଦା ତୁର୍ତି ହେଇପାରିଛେ। ମୁଦ୍ରାସ୍ଫୀତି ଆୟତ୍ତେ ରହିଛେ ଆଉ ରପ୍ତାନୀ ବଢ଼ୁଛେ ବୋଲି ରାଷ୍ଟ୍ରପତି କହିଛନ୍। ସୁଶାସନ ଜରିଏ ଲୁକେ ଦାରିଦ୍ର୍ୟ ସୀମାରେଖାନୁ ଉପରକେ ଉଠିଛନ୍, ଆୟ ଅସମାନତା କମ୍ ହେଉଛେ ଆଉ ଆଞ୍ଚଲିକ ବୈଷମ୍ୟ ଭିଲ୍ ଦୂର ହେଇଛେ। ଭାରତମାଲା ପରିଯୋଜନା ଅଧୀନଥି ଜାତୀୟ ରାଜପଥ ସଂଯୋଗୀକରଣକେ ଅଏତକା ବ୍ୟାପକ ଆଉ ବରକସ୍ କରାଯାଇ ପାରିଛେ। ରେଲବାଇ କ୍ଷେତ୍ରନ ବହୁତଟେ ପରିବର୍ତ୍ତନ ହେଇପାରିଛେ। ପ୍ରଯୁକ୍ତି ବିଦ୍ୟାର ଉପଯୋଗ ଜରିଏ ରେଲ ଯୋଗାଯୋଗ, ଯାତ୍ରୀ ସେବା ଅଏତକା ବ୍ୟବସ୍ଥିତ ହେଇପାରିଛେ। ସରକାର ମେଟ୍ରୋ ରେଲ ସୁବିଧାକେ ବ୍ୟାପକ କରବାର ସହିତେ ସହରୀ ବିକାଶକରଣ କ୍ଷେତ୍ରଥି ଧ୍ୟାନ କେନ୍ଦ୍ରୀଭୂତ କରୁଛନ୍। ଜଲ ଜୀବନ ମିଶନ ଗ୍ରାମୀଣ ଜୀବନକେ ତହକଉଛେ। ଭାରତୀୟ ମହାକାଶଚାରୀ ଶୁଭାଂଶୁ ଶୁକ୍ଲାଙ୍କର ଐତିହାସିକ ମହାକାଶ ଯାତ୍ରା ଆଜିର ପିଢ଼ିକେ ବଡ଼ ସପନ ଦେଖାବାର ଲାଗି ତହକେଇଛେ ବୋଲି ରାଷ୍ଟ୍ରପତି କହିଛନ୍। युवा प्रतिभाओं की ऊर्जा से शक्ति प्राप्त करके हमारे अंतरिक्ष कार्यक्रम का अभूतपूर्व विस्तार हुआ है। मुझे विश्वास है कि शुभांशु शुक्ला की इंटरनेशनल स्पेस स्टेशन की यात्रा ने एक पूरी पीढ़ी को ऊंचे सपने देखने की प्रेरणा दी है। ये अंतरिक्ष यात्रा भारत के आगामी मानव अंतरिक्ष उड़ान कार्यक्रम गगनयान के लिए अत्यंत सहायक सिद्ध होगी। ଆୟୁଷ୍ମାନ ଭାରତ ଯୋଜନା ଅଧୀନଥି ବହୁତଟେ ପରିବର୍ତ୍ତନ ଘଟିଛେ। 70 ବଛର ଆଉ ତାର ଅଏତକା ବୟସ୍କ ନାଗରିକମାନଙ୍କର ଲାଗି ଆୟୁଷ୍ମାନ ବୟୋ ବନ୍ଦନା ଯୋଜନା ଅଏତକା ସଫଲ ହେଇପାରିଛେ। ସ୍ୱାସ୍ଥ୍ୟ ସେବା ଫି ନାଗରିକଙ୍କର ପାଖକେ ପହଞ୍ଚାବାର୍‌କେ ସରକାର ଚେଷ୍ଟା ଜାରି ରଖିଛନ୍। ଦେଶର ପାଖାପାଖି ସବୁ ଗାଁକେ 4G mobile ସଂଯୋଗଥି ସାମିଲ କରାଯାଇ ସାରିଛେ। ଡିଜିଟାଲ ଇଣ୍ଡିଆ ପଦକ୍ଷେପ ଭାରତକେ ବିଶ୍ୱ ସ୍ତରନ ପ୍ରତିପାଦନ କରିପାରିଛେ ବୋଲି ରାଷ୍ଟ୍ରପତି କହିଛନ୍। इस डिजिटल युग में ये स्वाभाविक है कि भारत में सबसे अधिक प्रगति सूचना प्रौद्योगिकी क्षेत्र में हुई है। लगभग सभी गांव में 4G mobile connectivity उपलब्ध है। शेष कुछ हजार गांव में भी ये सुविधा शीघ्र ही पहुंचा दी जाएगी। इससे डिजिटल भुगतान तकनीकी को बड़े पैमाने पर अपनाना संभव हो पाया है। डिजिटल भुगतान के क्षेत्र में भारत कम समय में ही विश्व का अग्रणी देश बन गया है। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ 79 ନମ୍ବର ସ୍ୱାଧୀନତା ଦିବସ ଅବସରେ ଦିଲ୍ଲୀର ଐତିହାସିକ ଲାଲକିଲ୍ଲାନୁ ଜାତୀୟ ପତାକା ଉତ୍ତୋଳନ ସହିତେ ଦେଶବାସୀଙ୍କୁ ସମ୍ବୋଧନ କରବେ। ଇ ବଛର ସ୍ୱାଧୀନତା ଦିବସର ବିଷୟ ହେଉଛେ ଆତ୍ମନିର୍ଭର ପଞ୍ଚାୟତ, ବିକଶିତ ଭାରତର ପରିଚୟ। ଜନଭାଗିଦାରୀକେ ବଢ଼ାବାର ଉଦ୍ଦେଶ୍ୟ ଥି ଲାଲକିଲ୍ଲା ଠାନେ ଇ ସମାରୋହ ଥି ଯୋଗ ଦେବାର୍‌କେ ଭିନ୍ ଭିନ୍ ବର୍ଗର ପାଖାପାଖି 5000 ଅତିଥିଙ୍କୁ ନିଉତା ଦିଆଯାଇଛେ। ଇତାର ଭିତରେ 28ଟା ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳର 210 ଜନ୍ ପ୍ରତିନିଧି ନିଉତା ପାଇଛନ୍। ଗ୍ରାମ ପଞ୍ଚାୟତନ ଉନ୍ନତ ଭିତ୍ତିଭୂମି, ସେବା ଆଉ ସାମୂହିକ ପଦକ୍ଷେପ ନେଇକରି ନିଜର ନିଜର ଗୁଟେ ଭିନେ ପରିଚୟ ବନେଇ ପାରିଥିବା ଇ ଅତିଥିମାନଙ୍କୁ ନୂଆଦିଲ୍ଲୀ ଠାନେ ସମ୍ବର୍ଦ୍ଧିତ କରାଯିବା। ଭୁବନେଶ୍ୱର ମହାତ୍ମା ଗାନ୍ଧୀ ମାର୍ଗନ ହେବାର୍‌କେ ଥିବା ରାଜ୍ୟସ୍ତରୀୟ ସ୍ୱାଧୀନତା ଦିବସ କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଜାତୀୟ ପତାକା ଉତ୍ତୋଳନ କରବାର ସହିତେ ପରେଡର ଅଭିବାଦନ ଗ୍ରହଣ କରବେ। କେନ୍ଦୁଝରନ ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଆଉ କଟକନ ପ୍ରଭାତୀ ପରିଡ଼ା ପତାକା ଉତ୍ତୋଳନ କରବାର କାର୍ଯ୍ୟସୂଚୀ ରହିଛେ। ସମ୍ବଲପୁରନ ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ, ବଲାଙ୍ଗୀରନ ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ, କଳାହାଣ୍ଡିନ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ, ସୁନ୍ଦରଗଡ଼ନ ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ପ୍ରମୁଖ ପତାକା ଉତ୍ତୋଳନ କରବେ। 1947 ମସିହା ଅଗଷ୍ଟ ମାସର 14 ତାରିଖ ଆଝିରର ଦିନେ ଦେଶ ବିଭାଜନ ହେଇଥିଲା। ଇ ଦିନକେ ମନେ ପକେଇକରି ଦେଶେ ଆଏଜ୍ ବିଭାଜନ ବିଭୀଷିକା ସ୍ମୃତି ଦିବସ ପାଳନ କରାଯାଉଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି 79 ନମ୍ବର ସ୍ୱାଧୀନତା ଦିବସ ପାଳନ ଆଘନୁ ଦେଶ ବିଭାଜନର ଦୁଃଖକେ ସୋର କରିକରି ସାମାଜିକ ଗଣମାଧ୍ୟମ ଜରିଏ କହିଛନ୍, ଆଝିରର ଦିନ ଆମର ଇତିହାସର ଗୁଟେ ଦୁଃଖଦ ଅଧ୍ୟାୟ ଜରିଏ ସୃଷ୍ଟି ହେଇଥିବା ବିପ୍ଳବ ଆଉ ଯନ୍ତ୍ରଣାକେ ସୁର୍ତ୍ତା କରାସି। ଏଛିନିର୍ ସମୟା ଥି ଦେଶର ଏକତା ଆଉ ସମ୍ମିଳିତ ବନ୍ଧନକେ ବରକସ୍ କରବାରଟା ସମକର ଗୁଟେ ଗୁରୁତ୍ୱପୂର୍ଣ୍ଣ ଦାୟିତ୍ୱ ଆଏ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଇ ଅବସରେ ରାଜ୍ୟର ଭିନ୍ ଭିନ୍ ଜାଗାନ ଆଏଜ୍ ବିଭାଜନ ବିଭୀଷିକା ସ୍ମୃତି ଦିବସ ପାଳନ କରାଯାଇଛେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ଅଗ୍ରସେନ ଭବନ ଠାନେ ଇ ଅବସରେ ହେଇଥିବା ଗୁଟେ ଖାସ୍ କାର୍ଯ୍ୟକ୍ରମ ଥି ଅତିଥିମାନେ ଦେଶ ବିଭାଜନ ବେଲେ ଘଟିଥିବା ବିଭୀଷିକା ବାବଦେ ଆଲୋଚନା କରିଥିଲେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଷ୍ଟ୍ରୀୟ ଏକତାକେ ବରକସ୍ କରବାର୍ ଦିଗେ ତ୍ରିରଙ୍ଗା ଶୋଭାଯାତ୍ରା ଗୁରୁତ୍ୱପୂର୍ଣ୍ଣ ଭୂମିକା ନେଉଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। କଟକ 42 ମୌଜାନ ହେଇଥିବା ହର ଘର ତ୍ରିରଙ୍ଗା ଶୋଭାଯାତ୍ରା ଥି ମୁଖ୍ୟମନ୍ତ୍ରୀ ଯୋଗ ଦେଇକରି ଆମର ଜାତୀୟ ପତାକା ଆମର ସଂକଳ୍ପ, ସଂଘର୍ଷ, ବଳିଦାନ ଆଉ ତ୍ୟାଗର ପ୍ରେରଣାଦାୟୀ ମୂକସାକ୍ଷୀ ଆଏ ବୋଲି କହିଛନ୍। 42 ମୌଜାର ବ୍ରହ୍ମପୁର ଛକଠାନୁ କଲପଡ଼ା ତକ୍ 10 କିଲୋମିଟର ତ୍ରିରଙ୍ଗା ଶୋଭାଯାତ୍ରା ଥି ମୁଖ୍ୟମନ୍ତ୍ରୀ ସାମିଲ ହେଇଥିଲେ। ସିଆଡ଼େ ରାଜ୍ୟର ଭିନ୍ ଭିନ୍ ଇଲାକାନ ହର ଘର ତ୍ରିରଙ୍ଗା ଅଭିଯାନ ଅଧୀନ ଥି ଆଏଜ୍ ସ୍ୱତନ୍ତ୍ର କାର୍ଯ୍ୟକ୍ରମମାନ ହେଇଯାଇଛେ। ସମ୍ବଲପୁରର କେନ୍ଦ୍ରୀୟ ରିଜର୍ଭ ପୁଲିସ ବାହିନୀ ତରଫୁ ସମ୍ବଲପୁର ଠାନେ ହର ଘର ତ୍ରିରଙ୍ଗା କାର୍ଯ୍ୟକ୍ରମ ହେଇଯାଇଛେ। ଇ ଅବସରେ ଗ୍ରୁପ କେନ୍ଦ୍ରର ଡିଆଇଜି ସଞ୍ଜୟ କୁମାର ସିଂଙ୍କର ଦେଖରେଖ ଥି ଗୋଶାଲା ଛକନ ଲୋକକୁ ତ୍ରିରଙ୍ଗା ବଣ୍ଟା ଯାଇଥିଲା। ସୁବର୍ଣ୍ଣପୁର ଠାନେ ହର ଘର ତ୍ରିରଙ୍ଗା କାର୍ଯ୍ୟକ୍ରମ ଅବସରେ ସୁବର୍ଣ୍ଣପୁର ମହାବିଦ୍ୟାଳୟ ଆଉ ଅଖିଲ ଭାରତୀୟ ବିଦ୍ୟାର୍ଥୀ ପରିଷଦ ତରଫୁ ତ୍ରିରଙ୍ଗା ଶୋଭାଯାତ୍ରା ହେଇଯାଇଛେ। ମହାବିଦ୍ୟାଳୟ ଅଧ୍ୟକ୍ଷ ରାଜୀବ ଲୋଚନ ଆଚାର୍ଯ୍ୟଙ୍କର ଦେଖରେଖ ଥି ହେଇଥିବା ତ୍ରିରଙ୍ଗା ଶୋଭାଯାତ୍ରା ଥି ବୀରମହାରାଜପୁର ବିଧାୟକ ରଘୁନାଥ ଜଗଦଲା, ଆରକ୍ଷୀ ଅଧୀକ୍ଷକ ନାରାୟଣ ନାୟକଙ୍କର ସହିତ ଅଧିକାରୀ ଆଉ ଛାତ୍ରଛାତ୍ରୀମାନେ ଯୋଗ ଦେଇଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବିଜ୍ଞପିତ ଅଞ୍ଚଳ ପରିଷଦ ତରଫୁ ହର ଘର ତ୍ରିରଙ୍ଗା କାର୍ଯ୍ୟକ୍ରମ ହେଇଯାଇଛେ। ଇ ଅବସରେ ଗୁଟେ ତ୍ରିରଙ୍ଗା ଶୋଭାଯାତ୍ରା ଠାକୁରାଣୀ ମନ୍ଦିରନୁ ବାହାରିକରି ବ୍ଲକ ଛକ ତକ୍ ଯାଇଥିଲା। ସେନ୍ତା ଗୁଟେ ତ୍ରିରଙ୍ଗା ଶୋଭାଯାତ୍ରା ସହରର ଅଗ୍ରସେନ ଧର୍ମଶାଳାନୁ ବାହାରିକରି ନଗର ପରିକ୍ରମା କରିଥିଲା। ଇଥି 100 ଫୁଟ ଲମ୍ବା ତ୍ରିରଙ୍ଗା ପତାକାକେ ଶୋଭାଯାତ୍ରା ଥି ନିଆଯାଇଥିଲା। ବୌଦ୍ଧ ଜିଲ୍ଲା ପ୍ରଶାସନ ତରଫୁ ହର ଘର ତ୍ରିରଙ୍ଗା କାର୍ଯ୍ୟକ୍ରମ ହେଇଯାଇଛେ। ଇ ଅବସରେ ଗୁଟେ ସାଇକେଲ ଶୋଭାଯାତ୍ରାକେ ଜିଲ୍ଲାପାଲ ବିଭୂତି ଭୂଷଣ ନାୟକ ଉଦ୍ଘାଟନ କରିକରି ନିଜେ ସେଥି ସାମିଲ ହେଇଥିଲେ। 79 ନମ୍ବର ସ୍ୱାଧୀନତା ଦିବସ ପାଳନ ହେବାର ଆଘନୁ ଦେଶର 1090 ଜଣ ପୁଲିସ, ଅଗ୍ନିଶମ ବାହିନୀ, ହୋମଗାର୍ଡ ଆର୍ ବେସାମରିକ ସୁରକ୍ଷା ସେବା କର୍ମଚାରୀଙ୍କୁ ବୀରତା ଆଉ ସେବା ପଦକ ଦିଆଯିବାର ଲାଗି ଘୋଷଣା କରାଯାଇଛେ। ସ୍ୱରାଷ୍ଟ୍ର ମନ୍ତ୍ରଣାଳୟର ସୂଚନା ଅନୁସାରେ ସାହସିକତା ଲାଗି 233 ଜଣଙ୍କୁ ପଦକ ଦିଆଯିବାର୍‌କେ ଥିବାର ବେଲେ 99 ଜଣଙ୍କୁ ରାଷ୍ଟ୍ରପତି ମେଡାଲ ଦିଆଯିବା। ଉଲ୍ଲେଖନୀୟ ସେବା ଲାଗି 758 ଜଣଙ୍କୁ ସେବା ମେଡାଲ ଦିଆଯିବା। ସେଥିର୍ ଭିତରେ ଓଡ଼ିଶାର ଅତିରିକ୍ତ ଆରକ୍ଷୀ ଅଧୀକ୍ଷକ ରବୀନ୍ଦ୍ର କୁମାର ପଣ୍ଡା ଆଉ କମାଣ୍ଡାଣ୍ଟ ନରେଶ କୁମାର ପଟେଲ ରାଷ୍ଟ୍ରପତି ପଦକ ଲାଗି ମନୋନୀତ ହେଇଥିବାର ବେଲେ ନଅ ଜଣଙ୍କୁ ସାହସିକତା ପଦକ ଲାଗି ମନୋନୀତ କରାଯାଇଛି। ଇତାର ଛଡ଼ା 11 ଜଣଙ୍କୁ ଉଲ୍ଲେଖନୀୟ ସେବା ପଦକ ପ୍ରଦାନ କରବାର୍‌କେ ଘୋଷଣା କରାଯିବା। ସ୍ୱାଧୀନତା ଦିବସର ଶୁଭ ଅବସରେ ଭୁବନେଶ୍ୱର ଦୂରଦର୍ଶନ କେନ୍ଦ୍ରର ଆଞ୍ଚଲିକ ସମ୍ବାଦ ବିଭାଗ ତରଫୁ ଆଏବା କାଏଲ୍ ସମ୍ବଲପୁରୀ ସମାଚାର ପ୍ରସାରଣର ଶୁଭାରମ୍ଭ କରାଯିବା। ସକାଲ ବେଲା 11 ବଜେନୁ 11 ବାଜିକରି 15 ମିନିଟ୍ ତକ୍ ସମ୍ବଲପୁରୀ ଭାଷାନ ଡିଡି ଓଡ଼ିଆ ଥି ପ୍ରସାରଣ କରାଯିବା। ଇଥିର୍ ଲାଗି ଦିନର 10:30 ବଜେ ଶୁଭାରମ୍ଭ କାର୍ଯ୍ୟକ୍ରମର ମୂଲ କରାଯିବା ବୋଲି ଭୁବନେଶ୍ୱର ଦୂରଦର୍ଶନ କେନ୍ଦ୍ରର ଆଞ୍ଚଲିକ ସମ୍ବାଦ ବିଭାଗ ମୁଖ୍ୟ ଡକ୍ଟର ଅଭିଷେକ ମିଶ୍ର ଜନେଇଛନ୍। ଶେଷେ ମୁଖିଆ ଖବର ଫେର୍ ଘେ। ସ୍ୱାଧୀନତା ଦିବସ ଆଗର ସଞ୍ଜେ ରାଷ୍ଟ୍ରକେ ସମ୍ବୋଧିତ କଲେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ। ଦିଲ୍ଲୀର ଐତିହାସିକ ଲାଲକିଲ୍ଲାନୁ ଆଏବା କାଏଲ୍ ଜାତୀୟ ପତାକା ଉତ୍ତୋଳନ ସାଙ୍ଗେ ଦେଶବାସୀଙ୍କୁ ସମ୍ବୋଧନ କରବେ ପ୍ରଧାନମନ୍ତ୍ରୀ। କଟକନ ହେଇଥିବା ହର ଘର ତ୍ରିରଙ୍ଗା ଅଭିଯାନ ଥି ସାମିଲ ହେଲେ ମୁଖ୍ୟମନ୍ତ୍ରୀ। ଆଉର୍ ଉଲ୍ଲେଖନୀୟ ସେବା ଲାଗି ଓଡ଼ିଶାର ଦୁଇ ଝନ ପାଏବେ ରାଷ୍ଟ୍ରପତି ପଦକ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।